ପାଖେଇ ଆସଲାନ ବର୍ଷା ମାସ୍, ଆର୍ ଇ ବର୍ଷା ମାସ୍ ଭିତରେ ମହାରାଣୀ ସାଗରର ପୁନରୁଦ୍ଧାର କାମ ଚାଲିଛେ। ସତ୍ କହେବାକେ ଗଲେ ସମୟ ଯେତେ ପାଖେଇ ଆସଲାନ, ଇନ ଲୋକମାନଙ୍କର ମନ ଭିତରେ ସେନ୍ତା ଡହଲ ବିକଲ ବି ଦେଖାଗଲାନ। କାରଣ ହଉଛେ ବର୍ଷା ମାସ୍ ପାଖେଇ ଆଇଲାନ, ହେଲେ ମହାରାଣୀ ସାଗରର ପୁନରୁଦ୍ଧାର କାମ ଯେନ୍ଟା ଚାଲିଛେ ଏତେବେଲେ ତକ୍ ନାଇଁ ସରବାର ତେଲ୍। ଯଦି ନାଇଁ ସରବାର ତେଲ୍, ଗୋଟେ ବର୍ଷାରେ, ଗତକାଲିର ଗୋଟେ ବର୍ଷାରେ ଯଦି ଅବସ୍ଥାର ଶୋଚନୀୟ ହେଇ ପଡ଼ଲାନ, ଇ ପଡ଼ାର ବାସିନ୍ଦା ମାନେ ଗୁଲଗୁଲା ହେଇ ସାରିଲେନ, ତ ଆଗାମୀ ଯେନ୍ ବର୍ଷା ମାନେ ଆଉଛେ, ଆଗାମୀ ମୌସୁମୀ ବର୍ଷା ଯେ ଆସବା, ଆର୍ ବର୍ଷା ଦିନ ଯେନ୍ ଆଉଛେ, ସେତେବେଲେ ଯେତେବେଲେ କଣ୍ଟିନ୍ୟୁଲି ବର୍ଷା ହେବା, ସେତେବେଲେ ଇ ପଡ଼ା ଲୋକ୍ କେନ୍ତା ଗୁଲଗୁଲା ହେବେ, ଆର୍ କାଣା ରହିଛେ ଇନର ଅଧିବାସୀଙ୍କର ପ୍ରତିକ୍ରିୟା, ଚାଲୁନ୍ ଜାନବାର୍ ଲାଗି ଚେଷ୍ଟା କର୍ମା। ତୋର ନାଁ ଟିକେ କହ। ମୋର୍ ନାଁ ବାସନ୍ତୀ ବରାଳ। ହଁ, ଏଟା କେନ୍ ପଡ଼ା ରହୁଛ ଏଟା? ଆମେ ଇଛାପଡ଼ା। କାଣା ଅସୁବିଧା ହଉଛେ ତମର? ଆମର ଏ ନାଳି ଆଉ ରାସ୍ତା ନାଗି ଆମେ ଘରୁ ବାହାରି ପାରୁନୁ। ଅସୁବିଧା ହଉଛି। ଆଉ ସେ ନାଳି ମାନେ ଧସକି ଯାଉଛି। ପୋଲି ଖଣ୍ଡେ ନାଗି କହିନୁ ଯେ ଆମକୁ ପଟା ଖଣ୍ଡେ ଦିଅ କି ଆମେ ବାଉଁଶ ଦି ଖଣ୍ଡ ଦିଅ। କାଉନସିଲରକୁ କହିନୁ ଯେ ହଁ, ହଁ, ଦେମି, ଦେମି ବୋଲଲେ, ଆଉ ନାଇଁ ଦେଲେ। ଆମେ ଯେ କାଠ ଖୁଣ୍ଟ ଆମର ତ ଘରେ ନାହିଁ, ଆମେ କେନୁ ପକେଇକି ବାଟ ଚାଲିମୁ? ଆମେ ଘର ଭିତରେ ରହୁଛୁ, ବର୍ଷା ହେଇଗଲେ ଆମେ ଘର ଭିତରେ ବଇଛୁ। କୁଆଡ଼େ ବାହାରି ପାରିଲେ ତ କଣଟେ ଆଣିକିରି ଖାଇମୁ। ଆଗକେ ବର୍ଷା ମାସ ଫେର୍ ଆଇଲାନ। ଆଉ ବର୍ଷା ମାସ ହେଲେ ଆମେ ଭୋକେ ପଡ଼ିକିରି ଘରେ ମରିମୁ। ଏ ଅବସ୍ଥା ସରକାରର। ଯାହାର ରାସ୍ତା ହାଡ଼େ ଅଛି ସେ ବାହାରି ଯାଉଛନ୍ତି, ଆମେ କେନ୍ ଆଡ଼େ ବାହାରିମୁ? ଆମର ତ ରାସ୍ତା ନାହିଁ, ଏଇଟା ତ ରାସ୍ତା। ଏବେ କାଣା ଦାବି କରବ? କଣ ଦାବି କରିମୁ? ରାସ୍ତା କର ଆଉ ନାଲଜରି କର, ଆଉ ନହେଲେ ଆମେ ଅସୁବିଧାରେ, ବହୁତ ଅସୁବିଧା ଭୋଗ କରୁଛୁ। ସେତିକି ତ, ଆଉ କଣ କହିବି? ମୋର୍ ନାଁ ରାଜ ବାଲୁଙ୍କେଶ୍ୱର ନନ୍ଦ, ଇଛାପଡ଼ା ବାସିନ୍ଦା। କାଣା କହେବେ, ମହାରାଣୀ ସାଗର ପୁନରୁଦ୍ଧାର କାମ ହଉଛେ, ଏତେବେଲେ ତ କିଛି ଦେଖୁନ୍, କାମ ତ ଠିକ୍ ଚାଲିଛେ, ବଟ୍ ପ୍ରୋବ୍ଲେମ୍ ଇଟା ଇମାନେ ଏହେଦେ ବହୁତ ହରବଡ଼ି ହଉଛନ୍। ଯେତେବେଲେ ପହଲା କାମ ଷ୍ଟାର୍ଟ ହେଲା, ହେତେବେଲେ ଇମାନେ ତାମାନେ ଗହଲେଇ ଗହଲେଇ ହେଇକରି ଏନ୍ତା କାମ କଲେ ଯେ ତାମାନେ ବର୍ଷା ମାସ ପଲେଇ ଆସଲା ନା, ଆପଣ ଦେଖିପାରୁଥିବେ କିଛି କାମ ନାଇଁ ହେବାର୍ ତେଲ୍, ହେଲା। ତ ବର୍ଷା ମାସ ତ ପଲେଇ ଆଇଲାନ, ଆଉ ମେନ୍ କଥା ହେଲା ଯେନ୍ ଆଡ଼ିରେ ଯେତେ ପରିବାର ରହୁଛନ୍, ବନ୍ଧର ଆଡ଼ିର ସାଇଡ୍ ସାଇଡ୍ ଯେନ୍ ପରିବାର ରହୁଛନ୍, ପହଲା ତ ଆପଣ ଦେଖୁଥିବେ ନାଲି କୁଡ଼ି ଦେଲେ, ତାମାନେ 8-10 ଫୁଟ ଗଭୀର ନାଲି କୁଡ଼ିଲେ, କିଛି କେନ୍ସି ଘରର ସୁବିଧା ନି କରି ସମସ୍ତେ ହେ କାଠ କୁଟି ଇଏ ଜୁଡ଼ିକରି ବ୍ରିଜ୍ ଟାଇପ୍ ବନେଇକରି ସମସ୍ତେ ଘରୁ ବାହାରୁଛନ୍। ଦୁଇ ନମ୍ବରରେ ଯେନ୍ ନାଲି କୁଡ଼ିଛନ୍, ଅଲରେଡ଼ି ମାଏଟ୍ ମାନେ ଧସକୁଛେ ଟିକେ ବର୍ଷା ହେଲେ, ତାମାନେ ଘର ତରା ତରା କୁଡ଼ିଛନ୍, କେତେବେଲେ ବାଡ଼ା ମାନେ ବି ଧସକି ଯିବା। ତାପରେ ଦୁଇ ନମ୍ବରରେ ଆପଣ ଦେଖିପାରୁଥିବେ ଏଇଟା କାଦୋ ମାନେ ଦେଖୁନ୍, ହେଲା, ତାମାନେ ଦିନଟେକ ବର୍ଷାରେ, ଜଷ୍ଟ ରାତିରେ ଟିକେ ବର୍ଷା ହେଇଛେ, ଆମେ କେହି ଘରୁ ଇନୁ ବାହାରି ନି ପାରବାର୍। ଗାଡ଼ି ତ କାଣା ନେବେ, ଆଉ ଘରୁ ବାହାରିଲେ ବୁଟ୍ ମାନଙ୍କୁ ଏତେ ଏତେ କାଦୋ ଲଟକୁଛେ, ହେଲା। ତ ମେନ୍ କଥା ହେଲା, ଆମେ ମାନେ ସମସ୍ତେ କାମ କରୁଛୁଁ, ଘରୁ ବାହାରିମୁ, ବାଇକ୍ ଧରିକରି ଯିମୁ ବୋଇଲେ ଯେଇ ନି ପାରବାର୍। ତ ମେନ୍ କଥା ହେଲା, ଇ ରାସ୍ତାଟା ଯେନ୍ କାମ ଚାଲୁଛେ, ଏଡ଼େ ଏଡ଼େ ବଡ଼ ବଡ଼ ଗାଡ଼ି ଯାଉଛେ, ଦିନେକର ବର୍ଷାରେ ଯଦି ଏନ୍ତା ହେଲା, ବର୍ଷା ମାସ ଆସୁଛେ, ତ ଇ ଜାଗାଟା କେନ୍ତା ହେବା? ପହଲା ଇ ଜିନିଷକେ ଧ୍ୟାନ ଦେବାର କଥା। ବନ୍ଧର କାମ ତ ଚାଲିଛେ, ଠିକ୍ ଅଛେ, ଚାଲୁଥିବା, ବଟ୍ ଆର୍ ପବ୍ଲିକ୍ କେନ୍ତା କରି ଯିବା ଆସା କରବେ ରାସ୍ତାଘାଟର ଲାଗି? ଆପଣଙ୍କୁ ଲାଗୁଛି ଏଇଟା ବର୍ଷା ମାସ ଭିତରେ କମ୍ପ୍ଲିଟ ହେଇଯିବା ବୋଲି? ତ ବିଲକୁଲ ବି ଆଶା ନାଇଁ ଦିଶବାର। ଆପଣ ନିଜେ ଦେଖୁନ୍, ଆପଣ ନିଜେ ଦେଖୁନ୍, ଅବସ୍ଥା ଦେଖୁନ୍, କାଣା କାମ ହେଇଛେ ଦେଖୁନ୍, ଆଉ ଯେ କେତେ ଦୂର କାମ ହେବା। ବର୍ଷା ମାସ ତ ଅଲରେଡ଼ି ଆସି ସାରିଲାନ, ମନସୁନ ତ ଢୁକି ସାରିଲାନ, ତ ଆର୍ କାଣା କାମ କରବେ ଏମାନେ ବର୍ଷା ମାସେ? ଯେନ୍ ଗୁଲଗୁଲା ହେବେ ତାର ଉପରେ କାଣା କହେବେ? ହେତାର ଉପରେ ହିଁ କହବାର ଅଛି। ମେନ୍ କଥା ହେଲା ତମେ ପବ୍ଲିକର ସପୋର୍ଟ କର। ସରକାରକେ ମୁଇଁ ଦାବି କରମି ଯେ ପହଲା ଇ ରାସ୍ତାଘାଟଟା କେନ୍ତା ଲୋକ୍ ଯୁଆ ଆସା କରବେ ସେଟା ପହଲା ଧ୍ୟାନ ଦିଅ। ଆଉ ଯଦି ଆଡ଼ି ଇଟା ବନାବାର ଅଛି ପହଲା ବନେଇ ଦିଅ, ଦେନ୍ ତମେ ଅଲଗା ସାଇଡ୍ ଆଡ଼ୁ ବନ୍ଧର ଯଦି ମାଏଟ୍ କୁଡୁଛନ୍ ନଉଛନ୍ ବୋଇଲେ ବି ନଉନ୍। ଇ ରାସ୍ତାରେ ଯେନ୍ ଗାଡ଼ି ଏତେ ଅସା ଯୁଆ କରୁଛନ୍, ଇଟା ବି ପ୍ରୋବ୍ଲେମ୍ ହେ। ଆଉ ହେଥିର୍ ଲାଗି ବୋଲିକିରି ବେଶୀ କାଦୋ ହେଇଯାଏ। ଆଉ ମାଏଟ୍ କୁଡ଼ିକିରି ଆଡ଼ିରେ ପକେଇଛନ୍, ନୋ ଡାଉଟ୍ ପକାବେ ସେମାନେ, ଆଡ଼ି ଉଚ୍ଚା କରବାର ଅଛି, କାଣା ଅଛେ, ସେଟା ଉଚ୍ଚା କରବାର ଅଛି, କରୁନ୍। ବାକି ଏତ୍କି ଯେ ରାସ୍ତାଟା ଜଲ୍ଦି ଠିକ୍ କରୁନ୍ ଯେ ବର୍ଷା, ଆପଣ ନିଜେ ଦେଖୁନ୍, ଦିନେକର ବର୍ଷା ତ ବର୍ଷା ମାସେ ଡେଲି ବର୍ଷା ହେବା, ପ୍ରତିଦିନ ବର୍ଷା ହେବା, ତ ପ୍ରତିଦିନ ଆମେ କେହି ଘରୁ ବାହାରି ନି ପାରୁ। ହଁ ସାର୍, ଆର୍ ଗୁଟେ ଡ୍ରେନ୍। ତମର୍ ନାଁ ଟିକେ କହ ତ। ମୋର୍ ନାଁ ଶକୁନ୍ତଳା ମେହେର। କେନ୍ ପଡ଼ାରୁ ଆସ? ଇଛାପଡ଼ା। କାହିଁ ଯାଇଥିଲ ତମେ ଏଇଟା? ଗାଧେଇ ଯାଇଥିଲି ଇଟା। ହଁ। ଗାଧେଇ ଯାଇଥିଲି ଯେ ବାଟ୍ ଘାଟ୍ ଟିକେ ସୁବିଧା ନିନ, ଅସୁବିଧାରେ ପଡୁଛୁଁ। ଆଘୁ ନହେଲେ କରିଥିତା ସରକାର, ଆମେ ବହୁତ ଅସୁବିଧାରେ ପଡୁଛୁ। ଇଟା ଗାଧେଇ ଯାଉଛେ କେତେ କଲବଲ ହେଇକରି ଦେଖୁଛ ତ। ହଁ, ହେନ୍ତା ହେଇକରି ଆଉଛେଁ ପାଏ ପାଏ, ହେତେ ବେଲେ ଯେ ଆଇ ନି ପାରବା ବୁଢ଼ା ବୁଢ଼ୀ ଲୋକ୍। ଜାନିଛ ବା? ତ କାଣା କହେବ ତମେ? ହେଟା ବୋଲୁଛେଁ ଝାଙ୍କନା ଟିକେ କରିଦେଲେ ଆମେ ବାଟ୍ ଘାଟ୍ ସୁବିଧା, ଆମେ ଯିବା ଆମର ସୁବିଧା ହେବା। ହଁ। କେନ୍ତା କେନ୍ତା ଗୁଲଗୁଲାର କାଣା ଚାହୁଁଛ ତମେ? ସୁବିଧା ଟିକେ ଚାହୁଁଛୁଁ ଯିବା ଆବାର୍ ଲାଗି। ଗୁଲଗୁଲାର କାଣା ହଉଛ? ହେଟା ଗୁଲଗୁଲା ନ ଯିବା ଆବାର୍ ଲାଗି ଅସୁବିଧା ନି ହଉଛୁଁ କେଁ? ଇଟା କାଣା ଅସୁବିଧାରେ ଆଉଛୁଁ ଯାଉଛୁଁ? ଇଟା ତ ଅସୁବିଧାରେ ନି ଯିବା ଆବା। ଅସୁବିଧାରେ ପଡୁଛୁଁ, ବୁଢ଼ା ବୁଢ଼ୀ ଲୋକ୍। ଇଟା ଜୁଆନ୍ ଯବନ୍ ଅଛୁଁ ଯେ ଦୌଡ଼ି ଦୌଡ଼ି ଡାକି ଡୁକା କରି ଭାଗ୍ମା ଆଏମା କେଁ? ଗୁଟେ ବର୍ଷାରେ ତମର ଇ ଅବସ୍ଥା, ଆଗକେ ଆରୁ ବର୍ଷା ହଉଛେ, କେନ୍ତା କରବ? ଆର୍ ଅବସ୍ଥା ହେବାର୍, କାଁ କର୍ମି ମୁଇଁ ହେଲେ କହ? ତାଙ୍କର୍ ମନ୍ ଯେନ୍ତା ଯେନ୍ତା ଲାଗୁଛେ, ହେନ୍ତା ହେନ୍ତା କରୁଛନ୍। ଆମର୍ ମନେ ହେବା। କହୁଛୁଁ ଇଟା ହେଥିର୍ ଲାଗି। ବଡ଼ଭାଇ, ଯେନ୍ ଡ୍ରେନ୍ ହେଇଛେ, ଇଟା କେନ୍ତା କରୁଛ ଇଟା? ଇ ଡ୍ରେନ୍ ବି ତ କରବା ନିହାତି ପଡ଼ିଛେ ହେନ୍ତା। କେତେ ମାସ ହେଲାନ? ହେଥିନୁ କୁଡ଼ି ଦେଇଛନ୍, ତାର୍ କିଛି ନି ନକ୍ସା କରବା, ହେନ୍ତା ଏକା ପଡ଼ିଛେ ନ, ସେ ଡ୍ରେନ୍ କରୁଛନ୍ ଯେ। ଡ୍ରେନ୍ରେ କିଏ କିଏ ପଡ଼ଲେ ନ କେଁ? ଗାଏ ଦାମୁର, ଲୋକ୍ ବୁଲା। ଗାଏ ଦାମୁର ପଡ଼େ, ମୁଇଁ ଦେଖେ, ଆମର୍ ପାସରେ ଘର୍ ମାନକୁ ପଚର, ଇମାନେ ଦେଖିଥିବେ, ମୁଇଁ ତ ଭିତରେ ରହୁଛେଁ ବା, ମାନେ କେନ୍ତା କହେମି? ହଁ। ଇହାଦେ ଦେଖୁଥିମା ମହାରାଣୀ ସାଗରର ପୁନରୁଦ୍ଧାର କାମ ଚାଲିଛେ। ସତ୍ କଥା କହବାର୍ ଲାଗି ଗଲେ ଯେନ୍ ସମୟ ସୀମା ଭିତରେ ଇ କାମଟା ଶେଷ ହେବାର ଥିଲା, ସେଟା ବୋଧ ହୁଏ ଟିକେ ଢିଲା ପଡ଼ିଯାଇଛେ। ତ ଆଗକେ ବର୍ଷା ମାସ ଆସୁଛେ, ଇ ବର୍ଷା ମାସ ଲାଗି ଲୋକ୍ ଇନ ବହୁତ ଗୁଲଗୁଲା ହେବେ। ତ ଆମେ ପ୍ରଶାସନକେ ଆମର୍ ଚ୍ୟାନେଲ୍ ମାଧ୍ୟମରେ ଅନୁରୋଧ କରମୁ, ଯେତେ ଶୀଘ୍ର ହଉଛେ ଇ କାମକେ ସାରି ଦେଇକରି ଇନ ଲୋକମାନଙ୍କର ସୁଖ ଦୁଃଖ ଟିକେ ସାହା ହଉନ୍। ଆର୍ ଆଗକେ ଯେନ୍ ପ୍ରୋବ୍ଲେମ୍ ମାନେ ଯେନ୍ ଭାବୁଛନ୍, ଯେନ୍ ଗୁଲଗୁଲା ହେମୁ, ଯେନ୍ ପ୍ରୋବ୍ଲେମ୍ ଫେସ୍।